ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର। ତ ଆପଣମାନେ ଏଇନା ଦେଖିପାରୁଥିବେ, ଆମେ ସକାଲୁ ସକାଲୁ ଏଟା ଭାତ୍ ଖାଉଛୁଁ। ନନୀର ବାପା ଆଉ ମୁଇଁ ଆଉ ନନୀ। ଭାଜି ଶାଗଟା କାଲି ରାନ୍ଧିଥିଲି, ହେଇଗଲା ଶାଗଟା ଖାଉଛୁଁ, ତ ବହୁତ ଟେଷ୍ଟ ଲାଗୁଥିଲା। ଦେଖୁନ୍, ନନୀ ଖାଲି ଆଲୁ ଆଲୁକେ ବାଛିଛେ। ତାପରେ ଖାଇ ପିଇକିରି ଏଟା ବାହାରି ଯାଉଛୁଁ। ଦେଖୁନ୍, ମୁଇଁ ଗାଧି ବୁଡ଼ିକିରି ରେଡ଼ି। ଆଉ ଖାଇଲି, ଗାଧି ବୁଡ଼ିକିରି ଆଇଲି, ତାପରେ ଖାଇଲି, ଆଉ ଏଖେନ୍ ଏଟା ଦୁକାନ ଯାଉଛେଁ। ବାପରେ, ବହୁତ ଖରା ଗୋ। ଇନେ ଦେଖୁନ୍, ଖରାଥି କେନ୍ତା ଧାନ୍ ଶୁଖେଇଛନ୍, ଖରା ଦଉଛେ ବେଲେ ଧୁମ୍ ଧାନ୍ ଗିରା ଶୁଖଉଛନ୍। ଆମର୍ ବି ବଲଗା ଉଷୁନା ଚାଲିଛେ, ଆପଣମାନକେ ତ ମୁଇଁ ଦେଖେଇଛେଁ। ଦେଖୁନ୍ କେନ୍ତା ସୂର୍ଯ୍ୟ କିରଣ, ବାପରେ, ଏତେ ଖରା ହଉଛେ, ଖରାରେ ବୁଆ କହି ନି ହୁଏ। ପୁରା ରୋଡରୁ ସେ ମୁଡ଼ି ଯାକର୍ ଧାନ୍ ଶୁଖେଇଥିନେ, ବାକି 2 ଦିନ ଢୁଣ୍ଡୁରା କରଲା ବେଲେ ନି ଶୁଖେ। ଢୁଣ୍ଡୁରା କଲେ କିନି ଛାଡ଼ି ଦେସନ୍, ଫେର୍ ଖରା ଦିଶିଲେ ଆଉ ବଲକାସନ୍। ତ ଇଟା ଦେଖୁନ୍, ମୁଇଁ ଆଉ ନନୀର ବାପା ଆମେ କାହିଁ ଯାଉଛୁଁ, ଆପଣମାନେ ଜାନିପାରିଦେବେ ଭିଡିଓ ଦେଖିକିନା। ଦେଖୁନ୍, ଏଟା ମୁଇଁ ଆଉ ନନୀର ବାପା ଚାଲନୁ ଅଙ୍ଗନବାଡ଼ିକେ ନନୀର ଅଣ୍ଡା ଛିନି କାଜେ। ତ ନନୀର ବାପା ଡ୍ୟୁଟି ବାହାରଲେ ପରେ ତାଙ୍କର୍ ସାଙ୍ଗେ ମୁଇଁ ଭାଗଲି। ଏନେ ମକେ ଉତରେଇ ଦେଲେ, ଫେର୍ ସେମାନେ ପଲାଲେ। ଏଟା ଦେଖୁନ୍, 8 ବଜେ ଲେଖେ ଅଣ୍ଡା ମିଲୁଛେ, ସେଦିନ ନି ଆନି ନା ଆମେ 1 ତାରିଖ ବେଲେ। ସେ ହେଲ୍ପର ଗଲେ ଆଉ ଆମକେ କହେଲେ ବେଲେ ମୁଇଁ ସାଙ୍ଗେ ସାଙ୍ଗେ ଭାଗି ଆଇଲି। ଇଟା ଦେଖୁନ୍, ଏଟା ଆନି କାଜେ ମୁଇଁ ଯାଇଥିଲି, ଏତ୍କିଟା ଅଣ୍ଡା ନିହେ, ଆମର୍ ଏଟା ଇସିକାର, ବରୁଣର ଆଉ ଆମର୍ ନନୀର, ତିନି ଜଣଙ୍କର ଅଣ୍ଡା ଆଠଟା ଆଠଟା ଲେଖେ ମାସେର ଦେଇ ଦେଇଛନ୍। ମାସେଥି ଆଠଟା ଅଣ୍ଡା ମିଲସି। ତ ଏତ୍କି ନ ଏ ଭିଡିଓଟା ଛୋଟ୍ଟା ଅଛେ, ଯଦି ଆପଣମାନକେ ଭଲ୍ ଲାଗ୍ବା ବୋଲେ ଲାଇକ୍, କମେଣ୍ଟ, ସେୟାର ଆଉ ସବସ୍କ୍ରାଇବ୍ କରବାଟା ନି ଭୁଲବେ। ନୂଆ ଅଛନ୍ ବେଲେ ଯେନ୍ତା ବି ସବସ୍କ୍ରାଇବ୍ କରିଦେବେ। ଦେଖୁନ୍, ମୁଇଁ ଗାଧି ବୁଡ଼ିକିରି କେନ୍ତା ଦେଖା ଯାଉଛେଁ। ବାଲ୍‌ଥି ଗମଛା ଦେଇଛେଁ ଆଉ ହେନ୍ତା ଅଙ୍ଗନବାଡ଼ି କୁଦି ଯାଇଥିଲି।